ହ୍ୟାଲୋ ଗାଇସ୍, ଦେଖି ପାରୁଥିବ, ଏଇଟା ଆମର ଯେନ୍ଟା କି ଘର୍ ସେଣ୍ଟରିଂ ଚାଲିଛେ, ସେଣ୍ଟରିଂ କରାକରି ଚାଲିଛେ। ଏଇଟା ଆମର ମିସ୍ତ୍ରୀ ଗୋଟେ ଦଗା ରିଙ୍ଗ ମାରୁଛନ୍, ଏଟା ସ୍ଲାବ୍ ବାନ୍ଧବା ଲାଗି। ବାନ୍ଧା ବୁନ୍ଧି କର୍ମା ଏବେ। ଏବେ ଯେନ୍ଟା କି ଫଟ୍ ଫଟ୍ ଯେନ୍ ଦେଖି ପାରୁଥିବେ, ଆମର ମିସ୍ତ୍ରୀ ମାରୁଛନ୍ ରିଙ୍ଗ। ଏଟା ଯେନ୍ଟା କି ଆମର ରାଜମିସ୍ତ୍ରୀ, ଅଲରାଉଣ୍ଡର କାମ୍ କରସନ୍। ଏଟା ଦେଖୁଛ, ଝାଡ଼ୁ ଧରିକି ଝାଡ଼ୁ ମାରୁଛନ୍ ଆମର ମିସ୍ତ୍ରୀ। ଏକଦମ୍ ପୁରା ସ୍ମୁଥ୍ ଷ୍ଟେପ୍ ମାରସନ୍। ଦେଖି ପାରୁଥିବ କେତେ ପ୍ୟାର୍ ସେ ଟେପ୍ ମାରୁଛନ୍। ଟେପ୍ ମାରି ସାରଲେ ଏବେ ମାର୍କିଂ ଦଉଛନ୍। ମାର୍କିଂ ଦେଲା ପରେ ଏବେ ରଡ୍ ରୁଡ଼ା ବିଛେଇ ଦେମା। ମାର୍କିଂ ତ ସରିଗଲା। ସରଲା ପରେ ଆଡ଼େ କାଣା କର୍ମା, ରଡ୍ ରୁଡ଼ା ବିଛାମା। ବିଛେଇ ଗଲା, ବାନ୍ଧା ବୁନ୍ଧି ବି ସରିଗଲା। ଇଟା ଆମର ମିସ୍ତ୍ରୀ ପ୍ଲାନିଂ ଦଉଛନ୍ ଇଟା। ଯେନ୍ଟା କି ଆମର ଏବେ ଯେନ୍ ଥିଲେ ନୀଲ ଭାଇ, ନୀଲ ଭାଇକେ ପ୍ଲାନିଂ ଦଉଛନ୍ ଏନ୍ତା ଏନ୍ତା କର ମାର ବୋଲିକରି। ଆମର୍ ମିସ୍ତ୍ରୀ ବହୁତ ଟ୍ୟାଲେଣ୍ଟ ହୋ, ବହୁତ ଖୁସ୍ ନେ ଅଛନ୍, ଦେଖୁଛ ତ, ପାୱାରଫୁଲ୍।